ହାଏ ଫ୍ରେଣ୍ଡସ୍, ଦେଖୁନ୍, ହେଟା ଦିନ୍ ହଉଥିଲା ରଏବାର୍ ଦିନ୍। ମୁଇଁ ହେଟା ଆଜି ମଟନ୍ ରାନ୍ଧ୍ମି। ପହେଲା ତ ମୁଇଁ ତେଲ୍ ଟିକେ ଦେଇଦେନି, ତେଲ୍‌ରେ ନୁନ୍ ଟିକେ ଦେଇକରି ଆଲୁ ଦେଇଦେନି। ଆଲୁକେ ମୁଇଁ ଲାଲ୍ ହେବାର୍ ତକ୍ ଭାଜିଦେମି। ଆଲୁକେ ସିଝାବାର୍ ନାଇଁନ, ଖାଲି ଲାଲ୍ ହେବାର୍ ତକ୍ ଭାଜିଦେମି। ମଟନ୍ ଯେତେବେଲେ ଦେମି, ମଟନ୍‌ର ସାଙ୍ଗେ ମୁଇଁ କଷି କଷି ଆଲୁକେ ସିଝେଇଦେମି। ଦେଖୁନ୍, ହେଟା ପିଆଜ୍ ବି କାଟିକରି ରଖିଛେଁ, ହେଟା ଦେଖୁନ୍ ଗୁଟା ମସଲା ରଖିଛେଁ, ଲେସୁନ୍ ଦୁଇ ମୁଡ଼ା ରଖିଛେଁ, ମୁଇଁ ଦେମି। ତାପରେ ହେଟା ଦେଖୁନ୍ ମସଲା ବି ବାଟିକରି ରଖିଛେଁ, ଚଟନି ପତର୍ ବି କାଟିକରି ରଖିଦେଇଛେଁ, ଲାଷ୍ଟରେ ଦେମି। ତାପରେ ହେଟା ହଲ୍ଦି ଟିକେ ଦେଇଦେନି ଆର୍ ଆଲୁକେ ପୁରା ଲାଲ୍ ହେବାର୍ ତକ୍ ଭାଜିଦେମି। ଦେଖୁନ୍, ଆଲୁ ବି ଲାଲ୍ ହେଇକରି ଭାଜି ହେଇଯାଇଥିଲାନ, ଏବେକା ଗୁଟେ ଜାଗାକେ କାଢ଼ିଦେନି ଦେଖୁନ୍। ତାପରେ ହେଟା ମୁଇଁ ତେଲ୍ ଦେଇଦେନି, ତେଲ୍‌ରେ ମୁଇଁ ହେଟା ଗୁଟା ମସଲା ଦେଇଦେନି, ତାପରେ ପିଆଜ୍ ଦେଖୁନ୍ ଦେଇଦେନି। ଗୁଟା ମସଲାରେ ମୁଇଁ ଡାଲଚିନି, ଇଲାଚି, ଲବଙ୍ଗ୍, ତେଜ୍ ପତର୍ ଦେଇଥିନି। ତାପରେ ପିଆଜ୍‌କେ ପୁରା ଲାଲ୍ ହେବାର୍ ତକ୍ ଭାଜିଦେମି। ତାପରେ ହେଟା ଦେଖୁନ୍ ମସଲା ଦେଇଦେନି। ମସଲାରେ ମୁଇଁ ଜିରା, ଧନିଆ, ଅଦା, ଲେସୁନ୍, ଡାଲଚିନି, ଶୁଖା ଲଙ୍କା ଦେଇକରି ବାଟିଥିନି। ମସଲାକେ ଟିକେ କଷିଦେମି। ମସଲା ଟିକେ କଷି ହେଲା ପରେ ମସଲାକେ ଆଘ ଟିକେ ହେଟା ଦେଖୁନ୍ ଭାଜିଦେନି। ତାପରେ ହେଟା ହଲ୍ଦି, ଲଙ୍କା ଗୁଣ୍ଡ ଦେଇଦେମି। ହଲ୍ଦି, ଲଙ୍କା ଗୁଣ୍ଡ ଦେଲା ପରେ ମୁଇଁ ମସଲାକେ ପୁରା ଭଲ୍‌ସେ ପୁରା କଷିଦେମି, ଯେନ୍ତାକି ମସଲାରୁ ପୁରା ତେଲ୍ ଛାଡ଼ିଯିବା। ଟିକେ ମସଲା ଜହ ବେଲେ କଷଲେ ଭଲ୍ ଲାଗ୍‌ସି। ତାପରେ ହେଟା ଦେଖୁନ୍ ଲେସୁନ୍ ବି ଯେନ୍ ଦୁଇ ମୁଡ଼ା ରଖିଥିନି, ହେଟା ଦେଇଦେନି ଦେଖୁନ୍। ମସଲା ଦେଲା ବେଲେ ଦେଲେ ଭଲ୍ ହେସି। ତାପରେ ଟିକେ ଦେଖୁନ୍ ହେଟା ପାଏନ୍ ଦେଇଦେନି, ତଲେ ଲାଗି ଯାଉଥିଲା ଯେ। ଏବେକା ହେଟା ଦେଖୁନ୍ ମସଲା ପୁରା ଭାଜି ହେଇଯାଇଥିଲାନ, ଲାଲ୍ ହେଇକରି ବି, ଆରୁ ସବୁ ତେଲ୍ ବି ମସଲାରୁ ଛାଡ଼ି ଯାଇଥିଲାନ। ତାପରେ ଏବେକା ଦେଖୁନ୍ ହେଟା ମଟନ୍‌କେ ଦେଇଦେନି। ମଟନ୍‌କେ ଦେଲା ପରେ ଏବେକା ପୁରା ଭଲ୍‌ସେ ପୁରା କଷିଦେମି ଢାପି ଢାପି କରି। ଏନ୍ତା ଢାପି ଢାପି କରି ଦେଖୁନ୍ ମଟନ୍‌କେ ପୁରା ଭଲ୍‌ସେ ପୁରା କଷିଦେମି। ମଟନ୍‌କେ କଷିଦେଲା ପରେ ଦେଖୁନ୍, ତାପରେ ହେଟା ଢାପିଦେନି ଦେଖୁନ୍। 10 ମିନିଟ୍ ପରେ ମୁଇଁ ହେଟା ନୁନ୍ ଦେନି। ନୁନ୍ ଦେଇଦେମି, ତାପରେ ଭଲ୍‌ସେ ବି ପୁରା କଷିଦେମି ଦେଖୁନ୍, ନୁନ୍ ଦେଲା ପରେ। ତାପରେ ଏବେକା ହେଟା ମୁଇଁ ଆଲୁ ବି ଦେଇଦେମି ହେଥିରେ। ଦେଖୁନ୍, ଆଲୁ ବି ଦେଇଦେନି। ପୁରା ଆଲୁ ଆର୍ ମଟନ୍‌କେ ପୁରା ଢାପି ଢାପି କରି ମୁଇଁ କଷିଦେମି ମସଲାର୍ ସାଙ୍ଗେ, ଯେନ୍ତା ହେଇ ଆଲୁ ଆର୍ ମଟନ୍ ପୁରା ସିଝିଯିବା। ହେଟା ପୁରା ଢାପି ଢାପି କରି ପୁରା କଷିଦେମି। ହେଥିରେ ମୁଇଁ ପାଏନ୍ ଟିକେ ବି ନି ଦେଇ, ଦରକାର୍ ହେଲେ ପାଏନ୍ ଦେମି। ଯଦି ତଲେ ଲାଗିଯିବା ବେଲେ, ନି ହେଲେ ପାଏନ୍ ନି ଦିଏଁ, ପାରିକେ ଫୁଟ୍‌ଲା ବେଲେ ଯାଇକରି ପାଏନ୍ ଦେମି। ଦେଖୁନ୍, ପୁରା ଢାପି ଢାପି କରି ପୁରା କଷିଦେମି ଭଲ୍‌ସେ। ଚର୍ବିକେ ମୁଇଁ ରଖିଦେଇଥିନି କାଢ଼ି କରି, ମଟନ୍ ଅଧା ସିଝଲା ପରେ ମୁଇଁ ହେଟା ଚର୍ବିକେ ଦେନି। ତାପରେ ଦେଖୁନ୍, ହେଟା ଗରମ୍ ପାଏନ୍ ମୁଇଁ ବନେଇ କରି ରଖିଥିନି, ଗରମ୍ ପାଏନ୍ କରିଦେଇଥିନି। ତାପରେ ହେଟା ଦେଇଦେନି ଗରମ୍ ପାଏନ୍‌କେ, ଯେତ୍‌କି ଝୁଲ୍ ରଖବାର୍ କଥା। ଗରମ୍ ପାଏନ୍ ଦେଇଦେନି। ତାପରେ ମୁଇଁ ହେଟା ଏଭରେଷ୍ଟର ମିଟ୍ ମସଲା ଟିକେ ଦେଇ ଦେଇଥିନି ଲାଷ୍ଟରେ। ତାପରେ ଗରମ୍ ମସଲା ଦେଇ ଦେଇଥିନି। ହେନ୍ତା କରି ଦେଖୁନ୍, ଝୁଲ୍ ବି ପୁରା ଫୁଟି ଯାଇଥିଲାନ, ମତେ ଯେତ୍‌କି ଝୁଲ୍ ରଖବାର୍ କଥା। ମୋର୍ ମଟନ୍ ତୁନ୍ ଦେଖୁନ୍ ପୁରା ରେଡ଼ି ହେଇଗଲା। ବେଶୀ ଝୁଲ୍ ନି କରି, କମ୍ ନ ଟିକେ ଟିକେ ଝୁଲ୍ କରିଛେଁ। ଦେଖୁନ୍, ମୋର୍ ମଟନ୍ ତୁନ୍ ବି ପୁରା ରେଡ଼ି ହେଇଯାଇଥିଲା। ମୁଇଁ ଆଜି କାଣା କାଣା ବନେଇଛେଁ ଦେଖାମି ଚାଲୁନ୍। ଏଟା ଦେଖୁନ୍, ଭାତ୍ ବି ହେଇଯାଇଥିଲାନ। ଦେଖୁନ୍, ଭାତ୍ ବି ହେଇଯାଇଥିଲାନ। ମୁଇଁ ଆଜି ବେଶୀ କିଛି ଆର୍ ନି ବନେଇନ, ଖାଲି ଭାତ୍, ଏଟା ମଟନ୍ ଝୁଲ୍ ଦେଖୁନ୍ କରିଦେଇଛେଁ। ବେଶୀ ଝୁଲ୍ ନି ହେଇ, ହେତ୍‌କି ଟିକେ ଟିକେ ନ ଝୁଲ୍ ହେଇଛେ। ତାପରେ ସାଲାଡ୍ କରିଦେଇଥିନି ଟିକେ। ଦେଖୁନ୍, ହେଟା ସାଲାଡ୍। ମୁଇଁ ଆଜି ଆର୍ ବେଶୀ କିଛି ନି ବନେଇ ପାର୍‌ନି, ଟାଇମ୍ ନି ହେଲା। ବାବୁ କାନ୍ଦୁଥିଲା ଖାଲି, ଆର୍ ସେ ଡିଷ୍ଟର୍ବ କରୁଥିଲା ରାନ୍ଧ୍‌ଲା ବେଲେ, ଲେଟ୍ ବି ହେଇଯାଇଥିଲା ନ ବେଲେ ମୁଇଁ ତାହାକେ ଗଧାବାର୍ ଖୁଆବାର୍ ଲାଗି ଆର୍ ହେତ୍‌କି ନ କରିପାର୍‌ନି।